ତ ଆଜି ଆମେ ଦେଖମା ଚାର୍ବି ବସ୍ତ୍ରାଳୟରୁ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଆସୁନ୍ ଆମେ ଭେଟଘାଟ ହେମା। ନାନୀ, ଜୁହାର। ନମସ୍କାର, ଜୟ ମା ସମଲେଇ। ଆଚ୍ଛା ତ ନାନୀ, ଇଥର ମେ ମାସର କାଣା ଅଫର ଆମର ଲାଗି ଆନିଛନ୍? ମେ ମାସ ଅଫର ଏଇଟା, ପୁରା ମେ ମାସ ସାରା ଚଲବା। ହଁ। ଆମେ ଆଜିକା 3000ରୁ 7000 ତକର କଲେକ୍ସନ ମାନେ ଦେଖମା। ହଁ। ଆଉ ସବୁ ଶାଢ଼ୀ ନୁ 3000, 300, 400, 500, 600, 700 ତକ ଅଫ୍ ଅଛି। ବୋଇଲେ ଇଟା ମେ ମାସ ଚଲବା? ହଁ, ଏଟା ସବୁ କ୍ୱାଲିଟି ବାଲା ଶାଢ଼ୀ ହେ। ପୁରା ଟାଇଟ୍ ବୁନେଇ, ହାଲକା ବୁନେଇ କେନ୍ସିଟା ବି ନାଇଁ ହେ। ନାଇଁ ଆସେ, ନାଇଁ? ଯିଏ ବି ଭିଜିଟ କରି ପାରବେ, ଦେଖି ପାରବେ କି ଭିଡିଓ କଲ୍ ଦେଖ ବେଲେ ବି ଦେଖେଇଦେବେ। ଅନଲାଇନ ରେ ମିଲବା, ଅଫଲାଇନ ରେ ମିଲବା? ହଁ, ଅଫଲାଇନ ଦୁଇରେ ମିଲବା। ତ ଆପଣ ମାନେ ଭିଡିଓ କେ ଲାଷ୍ଟ ତକ୍ ଦେଖବେ। ଭିଡିଓ ଯଦି ଭଲ୍ ଲାଗବା ତ ଗୁଟେ ପ୍ୟାରା ସା କମେଣ୍ଟ କରି ଜଣାବେ, ଭଲ୍ ଲାଗିଥିଲେ ଲାଇକ୍ କରବେ, ଚ୍ୟାନେଲ ତେ ନୂଆ ତ ସବସ୍କ୍ରାଇବ ବି କରିନେବେ ଆଉ ସେୟାର କରବାଟା ବିଲକୁଲ ବି ନାଇଁ ଭୁଲବେ। ତ ନାନୀ, ଷ୍ଟାର୍ଟ କରୁନ୍। ତ ଆଜିର କଲେକ୍ସନ 300ରୁ 7000 ଭିତରେ ବୋଇଲେ ନାଇଁ? ଏ 3000ରୁ 7000। 7000 ଭିତରେ ଅଛେ। ଦେଖୁନ୍। ଏଟା ଫାର୍ଷ୍ଟ ଆମର। ଫାର୍ଷ୍ଟ କଲେକ୍ସନ। ଦେଖୁନ୍। କାମ ଦେଖୁନ୍, ଏଟା ସୂତା ଧଡ଼ି ହେ। ଆର୍ ଆଜି ଆପଣ ମାନେ ଯାହା ଶାଢ଼ୀ ଦେଖବେ, ସବୁ ଟାଇଟ୍ ବୁନେଇ ବାଲା ହେ, ଆଉ ପୁରା କ୍ୱାଲିଟି ବାଲା ହେ। 120 ନମ୍ବର ସୂତା ହେ ସବୁ। ସବୁ 120? ସବୁ 120। 100, 100, 120 ସୂତାର କଲେକ୍ସନ ମାନେ ଦେଖୁନ୍। ଆର୍ ଇ ସବୁଥି ବ୍ଲାଉଜ ପିସ୍ ମିଲବା? ହଁ, ସବୁ ଯେନ୍ ବ୍ଲାଉଜ ପିସ୍ ନା ଥିବା, ମୁଁ କହିଦେମି। କହିଦେବେ ନାଇଁ? ତ ଭିଡିଓ କେ ଆମେ ଜହ ଲମ୍ବା ନାଇଁ କରୁ, ସର୍ଟ ଭିଡିଓରେ ଆପଣଙ୍କୁ ସବୁ କଲେକ୍ସନ ଦେଖା ହେବା। ଇ ଶାଢ଼ୀ ଆପଣ ମାନେ ଦେଖୁନ୍। ନାନୀ, ଆର୍ ଭାଗେ ଖୁଲବେ, ଆର୍ ଭାଗେ। ନାନୀ ପାସିରେ ନଉଛନ୍। ଦେଖୁନ୍, ଇଟା ସୂତା ଧଡ଼ି ବାଲା, ଇଥି ବ୍ଲାଉଜ ପିସ୍ ହେବା? ଏଟା ବ୍ଲାଉଜ ପିସ୍ ନାଇଁ। ନାଇଁ ଆସେ। ଏଟା 5000 ଟଙ୍କା। ଇଟାର ଦାମ ଏ 5000। ହଁ। ଆମକୁ କେତେ ପଡ଼ବା? 5000 ଟଙ୍କା, 500 ଟଙ୍କା ଅଫ୍ ହେଇକରି 4500। 4500। ଆର୍ ଗୁଟେ କଲେକ୍ସନ ଦେଖୁନ୍, ଫୁଲ କ୍ୱାଲିଟି କଲେକ୍ସନ ଏ, ଆର୍ ଇତାର ବୁନେଇ ଫୁଲ ଟାଇଟ୍ ବୁନେଇ ଏ। ଦେଖୁନ୍, ପୁରା ଫାଇନ ସୂତାରେ ଅଛେ, 120, 120ରେ ଅଛେ। ଆର୍ ଇତାର ଧଡ଼ି କାମ ଦେଖୁନ୍। ଫଟାଫଟ ନାନୀ ଆର୍ ଭାଗେ ଖୁଲୁନ୍, ଦେଖୁନ୍ ଟୋଟାଲ ଶାଢ଼ୀର ଲୁକ୍ କେନ୍ତା ଆସୁଛେ। ଇତାର ଦାମ କେତେ ଅଛେ ଆଉ ଅଫ୍ ହେଇକରି କେତେ ପଡ଼ବା? ଏଟା 5800 ଅଛି। 5800 ଅଛେ। ହଁ, ଆଉ 600 ଟଙ୍କା ଅଫ୍ ହେଇକରି 5200। 600 ଟଙ୍କା ଅଫ୍ ହେବା ଏଥି? 600 ଟଙ୍କା ଅଫ୍ ହେବା ଏଥି। ଠିକ୍। ଆର୍ ଗୁଟେ ଇ କଲେକ୍ସନ ଦେଖୁନ୍, ମିଲନ ଶାଢ଼ୀ ହେ। ଇତା ଧଡ଼ି କାମ ଦେଖୁନ୍, ସୂତା ଧଡ଼ି ବାଲା ହେ। ଇଟା ବି ଫୁଲ ଟାଇଟ୍ ବୁନେଇ କଲେକ୍ସନ ହେ। ଆର୍ ଫାଇନ ସୂତାରେ ହେଇଛେ। ଦେଖୁନ୍, 120, 120 ସୂତାରେ ଆପଣଙ୍କୁ ଶାଢ଼ୀ ମିଲବା। ଟୋଟାଲ ଶାଢ଼ୀର ଲୁକ୍ ଦେଖୁନ୍। ଇତାର ଦାମ କେତେ ଅଛେ ଆଉ ଆମକୁ କେତେ ପଡ଼ବା ଇଟା? ଏଟା 5400 ଅଛି। 500 ଟଙ୍କା ଅଫ୍ ହେଇକରି 4900 ପଡ଼ବା। 4900। ଦେଖୁନ୍, 4900 ଟଙ୍କାର ଶାଢ଼ୀ। ଦେଖୁନ୍, ଆର୍ ଗୁଟେ କଲେକ୍ସନ, ଇତାର ଧଡ଼ି କାମ ଆପଣ ମାନେ ପୁରାପୁରି ନୂଆ ଦେଖବେ। ମୁଇଁ ତ ପହଲା ଦେଖୁଛେଁ, ଦେଖୁନ୍, ଏନ୍ତା ଧଡ଼ି ମୁଇଁ କାହିଁ ନାଇଁ ଦେଖିଥି। ଏଟା ଗୋଟେ ନୂଆ ବର୍ଡର ଆସିଛି। ନୂଆ ବର୍ଡର ନାଇଁ? ହଁ, ନୂଆ ବର୍ଡର। ଦେଖୁନ୍, ଦିହି ସାରା ଏନ୍ତା କାମ ମିଲବା ତ? ହଁ, ସବୁଆଡ଼େ ଏନ୍ତା ମିଲବା। ଆଚ୍ଛା, ଇତାର ଦାମ କେତେ ଅଛେ ଆଉ ଆମକୁ କେତେ ପଡ଼ବା ଇଟା? ଏଟା 3800 ଅଛି। ହଁ। କିନ୍ତୁ 300 ଟଙ୍କା ଅଫ୍ ହେବା, 3500 ହେବା। 3500 ପଡ଼ବା। ହଁ। ଠିକ୍। 3500। ଦେଖୁନ୍, ଇ କଲର ଶାଢ଼ୀ ଦେଖୁନ୍, ବହୁତ କମ୍ ଦେଖବାକେ ମିଲସି ଆପଣଙ୍କୁ। ଇ ଶାଢ଼ୀ ହାଫ ହାଫ ହିସାବେ ମିଲବା। ଆର୍ ଦେଖୁନ୍, ପ୍ଲେନ୍ ଧଡ଼ିରେ ଚେକ୍ ଧଡ଼ି ହେଇଛେ। ଆର୍ ଡିଜାଇନ ଆପଣମାନେ ଦେଖୁନ୍, ପୁରାପୁରି ମହଙ୍ଗା ଶାଢ଼ୀ ହେ। ଆର୍ ଇତାର କ୍ୱାଲିଟି ମୁଇଁ କାଣା କହେମି, ଆପଣମାନେ ଆଁଖ୍ ଲୁମିକରି ନଉନ୍, 100% ଏକ ନମ୍ବର କ୍ୱାଲିଟି ମିଲବା। ଏଟା 4600 ହେ, 300 ଟଙ୍କା ଅଫ୍ ହେଇକରି 4300 ପଡ଼ବା। 4300 ପଡ଼ବା। 4300 ପଡ଼ବା। ବହୁତ ବଢ଼ିଆ। ତ କିନ୍ତୁ ବ୍ଲାଉଜ ପିସ୍ ବି ଅଛି। ଇଥି ବ୍ଲାଉଜ ପିସ୍ ଅଛି। ହଁ, ଏଥି ବ୍ଲାଉଜ ପିସ୍ ଅଛି। ଦେଖୁନ୍, ରେଡ୍ ବ୍ଲୁ କଲେକ୍ସନ ଦେଖୁନ୍, ଆପଣଙ୍କୁ ଟେରାକୋଟା ଡିଜାଇନ ମିଲବା। ଇଟା ବି ସୂତା ଧଡ଼ି ବାଲା ହେ। ଆର୍ ଇତାର ଡିଜାଇନ ଆପଣମାନେ ଦେଖବେ, ଦେଖୁନ୍ କେନ୍ତା ଲୁକ୍ ଆସୁଛେ, ଦିହି ସାରା ଏନ୍ତେ ହିଁ କାମ ମିଲବା। ଇଟା ବି ପୁରା ଫାଇନ ସୂତାରେ ଅଛେ। ଇଟା କେତେ ପଡ଼ବା? ଏଟା 3100 ଟଙ୍କା ତାର ରେଟଟା। 3100 ଅଛେ। ଏଟା ଅଫର ହେଇକରି, ହଁ, 300 ଟଙ୍କା କଟି କରି 2800 ଟଙ୍କା ପଡ଼ବା। 2800 ପଡ଼ବା। ହଁ। ଫାଇନାଲ? ହଁ, 2800 ଟଙ୍କା ପଡ଼ବା ଏଟା। ଠିକ୍। ଦେଖୁନ୍, ଦେଖୁନ୍ ଏଟା। ଇ କଲେକ୍ସନ ଦେଖୁନ୍। ୱାଓ, ନା, ନା, ଇଟା ବି ମିଲନ ଶାଢ଼ୀ କହେମା କେଁ? ହଁ, ମିଲନ ଯେ ବ୍ଲାଉଜ ପିସ୍ ଅଛି। ବ୍ଲାଉଜ ପିସ୍ ଅଛେ? ବ୍ଲାଉଜ ପିସ୍ ଅଛି। ବଢ଼ିଆ, ବଢ଼ିଆ। ଦେଖୁନ୍, ଇଥି ବ୍ଲାଉଜ ପିସ୍ ଅଛେ ନାଇଁ? ହଁ। ତାର ଆଁଚଲଟା ଟିକେ ଦେଖେଇଦେବେ ତ। ହଁ, ତାର ଆଁଚଲ ଦେଖେଇ ଆଁଚଲ ଟିକେ ଦେଖିଦେମା। ହଁ। ଇତାର ଦାମ କେତେ ଅଛି? ଏଟା 6800 ଅଛି। ଆମକୁ କେତେ ପଡ଼ବା? 600 ଟଙ୍କା ଅଫ୍ ହେଇକରି 5800 ପଡ଼ବା। 600 ଅଫ୍ ହେବା? 6400 ଅଛି। 600 ଅଫ୍ ହେବା? 600 ଟଙ୍କା ଦେଖ। ଆରେ ବାହ! ତାର ଏଟା ଆଁଚଲ ତ। ଆଁଚଲ, ବ୍ଲାଉଜ ପିସ୍ ବି ଆପଣଙ୍କୁ ଦେଖେଇଦେମା। ହଁ, ତାର ବ୍ଲାଉଜ ପିସ୍ ବି ଦେଖ। ଦେଖୁନ୍, 600 ଟଙ୍କା ଅଫ୍ ହେଇଯାଉଛି ଏଥି। ମିଲନ ଶାଢ଼ୀ ହେ, ବାକି ତ ବ୍ଲାଉଜ ପିସ୍ ଅଛି। ଅଛି। ଦେଖୁନ୍, ପେପର ଡିଜାଇନ କଲେକ୍ସନ ଦେଖୁନ୍, ଇତାର ଧଡ଼ି କାମ ଦେଖୁନ୍ କେନ୍ତା ହେଇଛେ। ଆପଣମାନେ ଯେନ୍ ଶାଢ଼ୀ ବି ଘିନିକି ନଉନ୍, ପୁରା 100% ଗ୍ୟାରେଣ୍ଟି ହେ, ଆପଣମାନେ ଏକ ନମ୍ବର କ୍ୱାଲିଟି କଲେକ୍ସନ ପାଇବେ। ଏଟା 5800 ଟଙ୍କା। 5800 ଇତାର ଦାମ ଅଛି। ହଁ, 600 ଟଙ୍କା ହେବା। 5200 ପଡ଼ବା ଏଟା। 5200 ପଡ଼ବା। ଦେଖୁନ୍, ଟୋଟାଲ ଶାଢ଼ୀର ଲୁକ୍ ଦେଖୁନ୍। ଆପଣଙ୍କୁ ଯେନ୍ ଶାଢ଼ୀର ତାର ଆଁଚଲ ଫଟୋ ଦରକାର, ନାନୀକୁ ଆପଣମାନେ ମେସେଜ କରବେ। ଭିଡିଓ କଲ୍ ବି କରିପାରବେ। ଭିଡିଓ କଲ୍ ବି କରିପାରବେ, ନାଇଁ? ଭିଡିଓ କଲ୍ ବି। ଦେଖୁନ୍, ଇ କଲେକ୍ସନ ହାଇଲାଇଟ ୱାର୍କ ହେଇଛେ ଆଉ 3D work ହେଇଛେ। ଦେଖୁନ୍, ପୁରାପୁରି ସାଇନିଂ କାମ ମିଲୁଛେ। ଇତାର ଦାମ କେତେ ଅଛେ? ଏଟା ହଉଛେ 7500। 7500 ଇତାର ଦାମ ହେ? ହଁ, 700 ଟଙ୍କା ଅଫ୍ ହେଇକରି 6800 ପଡବା। 700 ଟଙ୍କା ଅଫ୍ ହେବା? ହଁ, ଏଟା 700 ଟଙ୍କା ଅଫ୍ ହେବା। ବାବା ରେ ବାବା, ଦେଖୁନ୍। ସବୁ ବଡ଼ ଶାଢ଼ୀ ମାନକେ 700, 600 ଅଫ୍ କରିଦେଇଛୁ ଆମେ। ଠିକ୍, ଠିକ୍, 700 ଟଙ୍କା ଅଫ୍ ରେ ମିଲୁଛେ ଏଇଟା। ମାସ ସାରା ଚଲବା ଅଫରଟା। ଠିକ୍। ତାର ଆଞ୍ଚଲଟା ଦେଖେଇଦେମି, ତାର ଆଞ୍ଚଲଟା ଦେଖିଦେମା। ତାର ଆଞ୍ଚଲଟା ତାର ଭଲ। ଦେଖୁନ୍, ଆଞ୍ଚଲ କାମ ଦେଖୁନ୍, ବାବା ରେ ବାବା, କେତେ ବଡ଼ ଆଞ୍ଚଲ ଆପଣ ମାନେ ଦେଖୁନ୍। ବହୁତ ବଡ଼ ଆଞ୍ଚଲ ବି, ବ୍ଲାଉଜ ପିସ୍ ବି ରେଡ୍ କଲର ଆସବା। ରେଡ୍ କଲର ଆଏବା ନି? ହଁ। 700 ଟଙ୍କା ଅଫ୍ ଅଛେ ଏଥି। ଦେଖୁନ୍, ଇ କଲେକ୍ସନ ଆପଣଙ୍କୁ ବହୁତ ବଢ଼ିଆ କଲର ରେ ଦିହି ସାରା ଆପଣମାନଙ୍କୁ ଫୁଲ ଫୁଟଲା ଡିଜାଇନ ମିଲବା। ଦେଖୁନ୍, ସୂତା ଧଡ଼ି କଲେକ୍ସନ ହେ। ପ୍ରାୟ ସମସ୍ତେ ପାଟ ଧଡ଼ି ପସନ୍ଦ ନାଇଁ କରନ୍। ଦେଖୁନ୍, ତାଙ୍କର ଲାଗି ଖାସ୍ ସୂତା ଧଡ଼ି କଲେକ୍ସନ। ଏଟା 5100 ଅଛେ ରେଟ୍। 5100 ତାର ଦାମ ଆଏ। ହଁ, 500 ଟଙ୍କା ଅଫ୍ ହେଇକରି 4600 ପଡବା। 4600। ହଁ, ଏଟା ବ୍ଲାଉଜ ପିସ୍ ବି ଅଛି। ୱାଓ, 4600 ଟଙ୍କାର କଲେକ୍ସନ ଦେଖୁନ୍। ଦେଖୁନ୍, ଆର୍ ଗୁଟେ କଲେକ୍ସନ ବହୁତ ସୁନ୍ଦର, ଆପଣମାନଙ୍କୁ ସପ୍ତା ବାଗି ଦିହି ସାରା କାମ ମିଲବା। ୱାର୍କ ଆପଣମାନେ ଦେଖୁନ୍, ନାନୀ, ବହେନ, ମା, ମଉସୀ, ବଇ, ଯିଏ ବି ପିନ୍ଧୁନ୍, ସମସ୍ତଙ୍କୁ ବହୁତ ବଢ଼ିଆ ଲାଗବା। ଏଟା 3500 ଅଛି। 300 ଟଙ୍କା ଅଫ୍ ହେଇକରି 3200। 3200। ଏଟା ବ୍ଲାଉଜ ପିସ୍ ନାଇଁ ନ। ନାଇଁ ନ। 300 ଟଙ୍କା ଅଫ୍ ହେବା ଏଥି। ହଁ, ଠିକ୍। 300 ଟଙ୍କା। ଦେଖୁନ୍, ଆର୍ ଗୁଟେ ଇ କଲେକ୍ସନ ଦେଖୁନ୍, ଏଟାକେ କାଁ ପର୍ପଲ ବୋଲସନ୍ କେଁ ଯେ? ହଁ। ଆଚ୍ଛା, ପର୍ପଲ ରେ କଫି କଲର। Coffee colour. ଦେଖୁନ୍, କଲେକ୍ସନ ଦେଖୁନ୍, ପୁରାପୁରି ଜେଣ୍ଟଲ କଲେକ୍ସନ ହେ, ସିମ୍ପଲ କଲେକ୍ସନ ହେ। ତାର ଆଞ୍ଚଲଟା ଏନ୍ତା ଅଛି। ତାର ଆଞ୍ଚଲଟା ଏନ୍ତା କାମ ହେଇଛେ ଦେଖୁନ୍। ଏଟା 3500 ଅଛି। 300 ଟଙ୍କା ଅଫ୍ ହେଇକରି 3200। 3200। ହଁ। 300 ଟଙ୍କା ଅଫ୍ ହେବା। ତ ବ୍ଲାଉଜ ପିସ୍ ନାଇଁ ନ? ନାଇଁ ନ, ବ୍ଲାଉଜ ପିସ୍ ନାଇଁ ନ। ନାଇଁ ନ, ବ୍ଲାଉଜ ପିସ୍ ନାଇଁ ନ। ଦେଖୁନ୍, ମେହେନ୍ଦି କଲର କଲେକ୍ସନ। ଆଉ ବ୍ଲାକ୍ କଲର ଗୋଟେ। ମେହେନ୍ଦି ବ୍ଲାକ୍ ଆଉ ଲାଇଟ୍ କଲର ରେ ଅଛି ଦେଖୁନ୍। Cement colour. ବଢ଼ିଆ ସିମେଣ୍ଟ କଲର ନାଇଁ? ହଁ, ହଁ। ଆଚ୍ଛା, ଆଚ୍ଛା। ଇତାର ରେଟ୍ ହଉଛେ 4400। 4400। ହଁ, ଏଟା ଅଫ୍ 400 ଟଙ୍କା ଅଫ୍ ହେଲେ 4000 ଟଙ୍କା ହେବା। 400 ଟଙ୍କା ଅଫ୍ ହେବା? 400 ଟଙ୍କା ଅଫ୍ ହେବା। ଦେଖୁନ୍, 400। ପିସ୍ ବି ଅଛି, ଆଞ୍ଚଲ ବି ଅଛି। ଫାଇନାଲ ପ୍ରାଇସ୍ ଆର୍ ଥରେ ରିପିଟ୍ କରିଦେବେ। ହଁ, ଏଟା 4400 ଅଛି। ହଁ। ତାପରେ 400 ଟଙ୍କା ଅଫ୍ ହେଇକରି 4000। 4000 ପଡ଼ବା। 4000 ପଡ଼ବା। ଠିକ୍ ଅଛି, 4000 ପଡ଼ବା। 4000 ଟଙ୍କା ପଡ଼ବା। ବଢ଼ିଆ। ଦେଖମା ଆଉ ସୁନ୍ଦର ସୁନ୍ଦର କଲେକ୍ସନ। ନାନୀ ଘରେ ଏନ୍ତା ଏନ୍ତା କଲେକ୍ସନ ଦେଖିଛନ୍, ଯେନ୍ କଲେକ୍ସନ ମାନେ ଏତଲକ୍ ଆପଣ ମାନେ ଦେଖି ନାଇଁ ଥିବେ। ମୁଇଁ ତ ଗୁଟେ ଶାଢ଼ୀ ବି ଦୁସରା କେନ୍ସି ଠାନେ ନାଇଁ ଦେଖି, ପହଲା ଦେଖୁଛେଁ। ଦେଖୁନ୍। ଏଟା ଗୋଟେ ପେପର, ଏଟା ତ ବର୍ଡର ନାଇଁ ନ, ଥାନ କଲେକ୍ସନ ହେ। ଆଞ୍ଚଲ ଅଛି, ତାର ବ୍ଲାଉଜ ପିସ୍ ବି ଅଛି ଏଟା। ଏଟା ବଡିଟା ହଉଛେ 4200। ବାକି ଏଟା ଅଫର ଚାଲିଛେ, ଆମେ 400 ଟଙ୍କା କମ କରିଛୁ। 3800 ପଡ଼ବା। 3800, 3800 ଟଙ୍କାରେ ଦେଖୁନ୍। ପୁରା ଟାଇଟ୍ ବନେଇବା। ପୁରା ଦେଖୁନ୍, ଆପଣ ପାଖୁ ଦେଖୁନ୍, ଦେଖିଲେ ଆପଣ ଜାନିପାରବେ। କ୍ୱାଲିଟି 120 ନମ୍ବର ସୂତା ସବୁ। ଠିକ୍। ଦେଖୁନ୍, ଆର୍ ଗୁଟେ ଇ କଲେକ୍ସନ ଦେଖୁନ୍, ପୁରାପୁରି ଇଥି ଆପଣମାନକୁ ସାଇନିଂ ୱାର୍କ ମିଲବା। ଦେଖୁନ୍, ସୂତା ଶାଢ଼ୀରେ ସାଇନିଂ ୱାର୍କ ମିଲୁଛେ। ଆର୍ ଇତାର ଧଡ଼ି କାମ ଦେଖୁନ୍। ଏଟା 5900। 600 ଟଙ୍କା ଅଫ୍ ହେଇକରି, ହଁ, 5300 ପଡ଼ବା। 5300। ହଁ। ଦେଖୁନ୍ କଲେକ୍ସନ ସବୁ। ଏଟା ଡବଲ ସୂତାର ଯେନ୍ ସାଇନିଂ ସୂତା। ସବୁ କ୍ୱାଲିଟି କଲେକ୍ସନ ହେ, ଅର୍ଡିନାରୀ କଲେକ୍ସନ ଏନେ ନାଇଁ ମିଲେ। ବ୍ଲାଉଜ ପିସ୍ ବି ଆଭେଲେବଲ ଅଛି। ବ୍ଲାଉଜ ପିସ୍ ଆଭେଲେବଲ ଅଛି ନାଇଁ? ଦେଖୁନ୍, ଟେରାକୋଟା ମଡେଲ କଲେକ୍ସନ ଦେଖୁନ୍। ଟେରାକୋଟାରେ ବର୍ଡର ଅଛି ଏଟା। ବର୍ଡର ଅଛି ନାଇଁ? ହଁ, ବର୍ଡର। ବଢ଼ିଆ କାମ ହେଇଛେ। ଏଟା 5100 ତାର ରେଟଟା। 5100 ତାର ଦାମ ହେ। ହଁ, 400 ଟଙ୍କା ଅଫ୍ ହେଇକରି 4700 ପଡ଼ବା। ଆଚ୍ଛା, 4700। ହଁ, ଏଟା ବ୍ଲାଉଜ ପିସ୍ ଆଭେଲେବଲ ଅଛି। ଅଛି। 400 ଟଙ୍କା ଏଥି ଅଫ୍ ହେବା। ହଁ। ଠିକ୍। ଦେଖୁନ୍, ଆର୍ ଗୁଟେ କଲେକ୍ସନ। ଇ ଶାଢ଼ୀ ଡିଜାଇନ ବି ଦେଖୁନ୍, କେତେ ସୁନ୍ଦର ହେଇଛେ, ଆଉ ମାନେ ଗ୍ଲେଜ ହଉଛେ। ଏଟା ସେ ଝୁଟି ଟାଇପର ଅଛି। ଝୁଟି ଟାଇପର ୱାର୍କ ହେଇଛେ। ଏଟା ବି ଡବଲ ସୂତା, ସାଇନିଂ ବାଲା ସୂତା। ଏଟା 6400 ରେଟଟା। ହଁ। ଆମକୁ 600 ଟଙ୍କା ଅଫ୍ ହେଇକରି 5800 ପଡ଼ବା। 600 ଟଙ୍କା ଅଫ୍ ହେଇକରି 5600 ପଡ଼ବା। ଦେଖୁନ୍। ଏଟା ସବୁ ସାଇନିଂ ବାଲା ଏଟା। ଦେଖୁନ୍, ସାଇନିଂ ଦେଖୁନ୍। ଦେଖୁନ୍, paper design collection half half ହିସାବେ ଆପଣଙ୍କୁ ମିଲବା। ଇତାର ଧଡ଼ି କାମ ଦେଖୁନ୍, କେନ୍ତା ହେଇଛେ। ଏଟା ରେଟ୍ 4900। 4900। 400 ଟଙ୍କା ଅଫ୍ ହେଇକରି 400 ଟଙ୍କା ଅଫ୍ ହେଇକରି 4500। 4500 ପଡ଼ବା। ହଁ, ଏଟା ବ୍ଲାଉଜ ପିସ୍ ଆଭେଲେବଲ ଅଛି। ବ୍ଲାଉଜ ପିସ୍ ଆଭେଲେବଲ ଅଛି ନାଇଁ? ଦେଖୁନ୍ କଲେକ୍ସନ, ଫୁଲ୍ କ୍ୱାଲିଟି କଲେକ୍ସନ ନେ, ଅର୍ଡିନାରୀ ନୁହେଁ ସେ। ସବୁ ଟାଇଟ୍ ବନେଇ ଅଛି ଏଟା। ଦେଖୁନ୍, ଆର୍ ଗୁଟେ ହେଭି କ୍ୱାଲିଟି କଲେକ୍ସନ ଦେଖୁନ୍, ଆପଣଙ୍କୁ ଚିପେଷ୍ଟ ପ୍ରାଇସ୍ ରେ ମିଲବା। ଦେଖୁନ୍, ମେହେନ୍ଦି କଲର କଲେକ୍ସନ। ଏଟା 4400। ହଁ, 4400। ହଁ, ତ ଏଟା 400 ଟଙ୍କା ଅଫ୍ ହେଇକରି 4000 ଟଙ୍କା ପଡ଼ବା। ଆଚ୍ଛା, 4000 ପଡ଼ବା। ହଁ। 400 ଟଙ୍କା ଅଫ୍ ହେଇଯାଉଛେ। ହଁ, ଏଟା 4000। ଦେଖୁନ୍। ବ୍ଲାଉଜ ପିସ୍ ବି ହয়তো ଆଭେଲେବଲ ଅଛି। ଆଭେଲେବଲ ଅଛି। ହଁ। ଦେଖୁନ୍, ବ୍ଲାଉଜ ପିସ୍ ଇଥି ଅଛେ। ଆପଣ ମାନେ ଡାଉଟ୍ ରେ ନାଇଁ ରହୁନ୍, ସବୁ କିଛି କ୍ଲିୟର କରା ହଉଛେ। ଦେଖୁନ୍, ବହୁତ କଲେକ୍ସନ ଅଛେ, ରଙ୍ଗ ବିରଙ୍ଗା କଲେକ୍ସନ ମାନେ। ଦେଖୁନ୍, ଡାର୍କ ଗ୍ରୀନ ରେ ରେଡ୍ କଲର କମ୍ବିନେସନ ରେ ଆପଣଙ୍କୁ ଶାଢ଼ୀ ମିଲବା। ଡିଜାଇନ ଟାଇପର ଏଟା। ଥାନ ଡିଜାଇନ ଟାଇପର ଅଛେ ନାଇଁ? ହଁ। ବଢ଼ିଆ, ବଢ଼ିଆ। ଏଟା 5000 ଟଙ୍କା ପଡ଼ବା। 5000 ଟଙ୍କା ଇତାର ଦାମ ହେ। ହଁ, 500 ଟଙ୍କା ଅଫ୍ ହେଇକରି 4500। 500 ଟଙ୍କା ଅଫ୍ ହେଇଯିବା। ହଁ। 4500। ହଁ। ଦେଖୁନ୍ କଲେକ୍ସନ। ଆପଣମାନେ ଖାଲି ନାନୀ ଶସ୍ତା ଦଉଛନ୍ ନାଇଁ ଭାବୁନ୍, ଆପଣମାନଙ୍କୁ ନାନୀ ଘରେ କ୍ୱାଲିଟି ବି ପ୍ରୋଭାଇଡ କରଉଛନ୍। ଦେଖୁନ୍, ଆର୍ ଗୁଟେ ଇ କଲେକ୍ସନ। ଆପଣମାନେ ଇନୁ ଶାଢ଼ୀ ଘିନିକି ନଉନ୍, 100% ଗ୍ୟାରେଣ୍ଟି ଦଉଛେଁ, ଆପଣମାନେ ଜୀବନ ସାରା ସୋର୍ ରଖବେ। ଥର ଥର, ଥର ଥର, ବାର ବାର, ହର ବାର ଇନେ ଆସବେ, ଆପଣମାନେ ଶାଢ଼ୀ ଘିନିକି ନେବେ। 3400 ଇତାର ଦାମ ହେ। 300 ଟଙ୍କା ଅଫ୍ ହେଇକରି 3100 ପଡ଼ବା। 300 ଅଫ୍ ହେଇକରି 3100 ପଡ଼ବା। 3100 ପଡ଼ବା। ଦେଖୁନ୍, ଇଥି ବ୍ଲାଉଜ ପିସ୍ ଏଡ୍ ଅଛେ? ନା, ନା, ବ୍ଲାଉଜ ପିସ୍। ଇଥି ନାଇଁ ନ। ବ୍ଲାଉଜ ପିସ୍ ନାଇଁ। ଦେଖୁନ୍, ଆର୍ ଗୁଟେ କଲେକ୍ସନ। ବାପ ରେ ବାପ, ଯେନ୍ଟା ଦେଖିଲେ ମନ ଲୁଭେଇ ଯାଉଛେ, ମନ ଟୁକଟୁକେଇ ଯାଉଛେ। ଦେଖୁନ୍, ସମସ୍ତଙ୍କୁ ସୁଟ୍ କରବା। ଏଟା 3900 ଟଙ୍କା ଏଟା। 3900 ଇତାର ଦାମ ହେ। ହଁ, 400 ଟଙ୍କା ଅଫ୍ ହେଇକରି 3500। 400 ଟଙ୍କା ଅଫ୍ ହେଇକରି 3500 ପଡ଼ବା। ଦେଖୁନ୍, ଇଟା ଅଛେ, ପର୍ପଲ ରେ ସିମେଣ୍ଟ କଲର ଅଛେ, ଦେଖୁନ୍, ବ୍ଲାକ୍ କଲର ରେ ଅଛେ। 5200 ତାର ରେଟ୍ ଟା। 5200 ତାର ଦାମ ହେ। ହଁ, 500 ଟଙ୍କା ଅଫ୍ ହେଇକରି 4700 ପଡ଼ବା। 4700। ଏଟା ବ୍ଲାଉଜ ପିସ୍ ଆଭେଲେବଲ। 500 ଟଙ୍କା ଅଫ୍ ହେଇକରି। ହଁ। ବ୍ଲାଉଜ ପିସ୍ ଏଡ୍ ଅଛେ। ହଁ, ଏଟା ବ୍ଲାଉଜ ପିସ୍ ଅଛେ। ଆଚ୍ଛା, ଦେଖୁନ୍, ଟୋଟାଲ ଶାଢ଼ୀର ଲୁକ୍। ଦିହି ସାରା ଆପଣଙ୍କୁ ଏନ୍ତେ ହିଁ କାମ ମିଲବା। ଆର୍ ଦେଖୁନ୍, ଆର୍ ଗୁଟେ କଲେକ୍ସନ, ବଢ଼ିଆ, ମାନେ ଲାଇଟ୍ କଲର କଲେକ୍ସନ ଟେ ଦେଖାଲି। ଦେଖୁନ୍, ଇଟା ବି ସୂତା ଧଡ଼ି ବାଲା ହେ। ଆଜି ସବୁ କଲେକ୍ସନ ପ୍ରାୟ ଏଟା 5200 ଏଟାର ରେଟ୍ ଟା। 5200 ଇତାର ଦାମ ହେ। ହଁ, 500 ଟଙ୍କା ଅଫ୍ ହେଇକରି 4700 ପଡ଼ବା। 4700 ପଡ଼ିଯିବା, 500 ଟଙ୍କା ଅଫ୍ ହେଇକରି। ତାର ଆଞ୍ଚଲର ୱାର୍କ ଆପଣମାନେ ଦେଖୁନ୍। ବ୍ଲାଉଜ ପିସ୍ ଏଡ୍ ଅଛେ। ବ୍ଲାଉଜ ପିସ୍ ଏଡ୍ ଅଛେ ନି? ହଁ, ବ୍ଲାଉଜ ପିସ୍। ବଢ଼ିଆ। ଦେଖୁନ୍, ଆର୍ ଗୁଟେ କଲେକ୍ସନ ଦେଖୁନ୍, କେତେ ସୁନ୍ଦର ଲାଗୁଛେ କ୍ୱାଲିଟି। ଆପଣମାନେ ଡିସପ୍ଲେରେ ଯେନ୍ତା ଦେଖି ପାରୁଛନ୍, ଇନକେ ଆଇବେ ବି ତ ହେଇ କ୍ୱାଲିଟି ପାଇ ପାରବେ। ଏଟା ରେଟ୍ ହଉଛେ 3500। ଇତାର ଦାମ କେତେ କହୁଛନ୍? 3500। 3500। 300 ଟଙ୍କା ଅଫ୍ ହେଇକରି 3200 ପଡ଼ବା। 300 ଟଙ୍କା ଅଫ୍ ହେଇକରି 3200 ପଡ଼ବା। ଆର୍ ଭାଗି ଖୋଲିଦେବେ ତ, ଆର୍ ଭାଗି ଖୋଲିଦେବେ। ଦେଖୁନ୍, ମୁଇଁ ବ୍ଲାଉଜ ପିସ୍ ଆଭେଲେବଲ ନାଇଁ ନ। ବ୍ଲାଉଜ ପିସ୍ ନାଇଁ ନ ତ? ଆଚ୍ଛା, ତାର ଆଞ୍ଚଲର କାମ ଦେଖୁନ୍। ଆର୍ ଆପଣମାନେ ଇ ଧଡ଼ି ଦେଖୁଛନ୍, ଆପଣମାନେ ଇଟା ପାଟ ଧଡ଼ି ନାଇଁ ଭାବବେ, ସୂତା ଧଡ଼ି ହେ। ଦେଖୁନ୍, ପେପର ଡିଜାଇନ ଦେଖୁନ୍। 3D work ବୋଲସନ୍ କେଁ? ହଁ, 3D work. ଆଚ୍ଛା, 3D work ହେ, ନାଇଁ? ଏଟା 4700 ଟଙ୍କା ଅଛେ। 4700 ଇତାର ଦାମ ହେ। ହଁ, 400 ଟଙ୍କା ଅଫ୍ ହେଇକରି 4300 ପଡ଼ବା। 400 ଟଙ୍କା ଅଫ୍ ହେଇକରି କେତେ ବୋଇଲେ? 4300। 4300 ପଡ଼ବା। ବ୍ଲାଉଜ ପିସ୍ ଆଭେଲେବଲ ଅଛେ। ଦେଖୁନ୍, ଇତାର ଧଡ଼ି କାମ। ଦେଖୁନ୍, ବ୍ଲୁ ରେଡ୍ କଲେକ୍ସନ ଦେଖୁନ୍, ଇତାର ପ୍ୟାଟର୍ନ ମୁଇଁ ଆପଣଙ୍କୁ ଟିକେ ପାଖୁ ଦେଖାମି, କେନ୍ତା ହେଇଛେ। ଦେଖୁନ୍। ଏଟା 3100 ଟଙ୍କା ପଡୁଛେ। ମାତ୍ର 3100? ହଁ, ଏଟା 300 ଟଙ୍କା ଅଫ୍ ହେଇକରି। 300 ଟଙ୍କା ଫେର୍ ଅଫ୍ ହେବା? ହଁ, 2800 ପଡ଼ବା। ଆରେ, 2800 ଟଙ୍କା। ଦେଖୁନ୍, ମାନେ ସତ୍ ସତ୍ କଥା କହେବେ, ଇ ଶାଢ଼ୀ କେତେ ଖଣ୍ଡ ଆଭେଲେବଲ ଅଛେ? ଏଟା ଆମର ଦୁଇଟା ଆଭେଲେବଲ ଅଛି। ମାତ୍ର ଦୁଇଟା? ହଁ, ଦୁଇ ଦୁଇ ପିସ୍ ହିଁ ବାହାରସି। ଦେଖୁନ୍, କଲେକ୍ସନ ପୁରାପୁରି ଅଫ୍ କରିକି ପ୍ରାଇସ୍ ବତେଇଛନ୍। ବ୍ଲାଉଜ ପିସ୍ ନାଇଁ ନ? ଆରେ ବାହ, ଏକ ନମ୍ବର କ୍ୱାଲିଟି ହେ, କ୍ୱାଲିଟି କଲେକ୍ସନ ହେ। ତେହେରୁ ଦେଖୁନ୍, ଆର୍ ଗୁଟେ କଲେକ୍ସନ। ତ ଆପଣମାନେ ଯଦି କମ୍ ଦାମରେ କ୍ୱାଲିଟି ଶାଢ଼ୀ ଘିନବାକେ ଚାହୁଁଛନ୍, ପିନ୍ଧବାକେ ଚାହୁଁଛନ୍, ବ୍ୟବହାର କରବାକେ ଚାହୁଁଛନ୍, ତ ଆପଣମାନେ ଆଏଗ୍ ଲୁମିକିରି ବୁର୍ଲାକେ ଆସୁନ୍, ତପସ୍ୱିନୀ ନାନୀଙ୍କର ଦୁକାନରେ ଭିଜିଟ କରୁନ୍। ଏଟା ତାର ରେଟ୍ ହଉଛେ 5400। 5400 ଇତାର ଦାମ ହେ। ହଁ। ଅଫ୍ ହେଇକି କେତେ ପଡ଼ବା? 4900 ପଡ଼ବା, 500 ଟଙ୍କା ଅଫ୍ ଅଛି। 500 ଟଙ୍କା ଅଫ୍ ହେଇକିରି 4900 ପଡ଼ବା। ଦେଖୁନ୍, କଲେକ୍ସନ ଦେଖୁନ୍। ଦେଖୁନ୍, ଇ ଶାଢ଼ୀ କେନ୍ତା କାମ ହେଇଛେ, ମୁଇଁ ତ ଇଟା ପହେଲା ଦେଖଲି। ଯଦି ଆପଣମାନେ କେନ୍ସି ଠାନେ ଇ ଶାଢ଼ୀ ଦେଖିଛନ୍ ତ କମେଣ୍ଟ କରି ଜଣାବେ। ଏଟା 3000 ଟଙ୍କା ରେଟ୍ ଅଛେ। 3000 ଇତାର ଦାମ ହେ? ହଁ, ଆରେ, ଅଫ୍ ହେଇକରି 2700 ପଡ଼ବା, 300 ଟଙ୍କା। ମାତ୍ର 2700? ହଁ, ଏଟା 2700 ଟଙ୍କା। ଆରେ ବାହ। ଇଥି ବ୍ଲାଉଜ ପିସ୍ ନାଇଁ ନ। ଇଥି ବ୍ଲାଉଜ ପିସ୍ ନାଇଁ ନ। ଦେଖୁନ୍, ଇଟା ଅଛେ, ଇଟା ସେ କାଁ ଅଛେ, କଫି କଲର ନା? ଖଇରିଆ କଲର। ଖଇରିଆ କଲର। ଆର୍ ଇଟାକେ ବଡି କଲର, ବ୍ଲୁ କଲର। ବ୍ଲୁ, ହଁ। ଠିକ୍। ଇଟାକେ ବି ଆର୍ ଭାଗେ ଖୋଲିଦେବେ ତ, ଆର୍ ଭାଗେ ଖୋଲିଦେବେ। ଆର୍ ଇତାର ଆକ୍ଚୁଆଲି ଆପଣଙ୍କର ଦାମ କେତେ ରଖିଛନ୍? ଏଟା ଥିଲା 3800। ଆଗରୁ ଥିଲା 3800। ଇହାଦେ ପଡ଼ବା? ଏଟା 3500 ପଡ଼ବା ଏବେ, 300 ଟଙ୍କା ଅଫ୍ ହେଇକରି। 300 ଟଙ୍କା ଅଫ୍ ହେଇକରି। ଆଞ୍ଚଲଟା ବହୁତ ବଡ଼ ଦେଇଛେ, ଦେଖ। ଦେଖି, ଆଞ୍ଚଲଟା ଟିକେ ଦେଖିଦେବେ। ବହୁତ ବଡ଼ ଅଛି ତାର ଆଞ୍ଚଲଟା। ବହୁତ ବଡ଼ ଅଛି, ନାଇଁ? ହଁ। ଆଚ୍ଛା, ଦେଖୁନ୍। କଲେକ୍ସନ ଦେଖୁନ୍। ଆପଣମାନେ ୟଙ୍ଗ ଏଜ୍ ପିନ୍ଧୁନ୍, ବ୍ଲାଉଜ ପିସ୍ ଅଛି? ଆଦେ, ଆଦେ, ଦେଖୁନ୍। ଆପଣମାନେ ୟଙ୍ଗ ଏଜ୍ ପିନ୍ଧୁନ୍ କି ଓଲ୍ଡ ଏଜ୍ ପିନ୍ଧୁନ୍, ସମସ୍ତଙ୍କୁ ବଢ଼ିଆ ଲାଗ୍ବା। ତ ଫାଇନାଲି ଆର୍ ଦୁଇ ପିସ୍ ରହେଲା ଆଜିର ଭିଡିଓର ଲାଷ୍ଟ କଲେକ୍ସନ। ଦେଖୁନ୍, ଆଉ ଯେନ୍ଟା ଭଲ୍ ଲାଗୁଛେ ଆପଣମାନେ ସାଙ୍ଗେ ସାଙ୍ଗେ ଅର୍ଡର କରୁନ୍। ନାନୀଙ୍କର ଆଡ୍ରେସ, ମୋବାଇଲ ନମ୍ବର, ସବୁ କିଛି ଡିଟେଲ୍ସ ମେନସନ କରାହେଇଛେ। ଏଟା 3000 ଟଙ୍କା ପଡୁଥିଲା। 3800 ଥିଲା। 3000 ଟଙ୍କା ପଡୁଥିଲା। 3000, ହାଁ? 3000, 3000। ଏଟା 3000 ପଡୁଥିଲା? ହଁ, ଏବେ 200 ଟଙ୍କା ଅଫ୍ ହେଇକରି 2800। ଆଚ୍ଛା, ଆଚ୍ଛା, ଆଚ୍ଛା। ବ୍ଲାଉଜ ପିସ୍ ନାଇଁ ନ। ଦେଖୁନ୍, ବ୍ଲାଉଜ ପିସ୍ ନାଇଁ ନ। ବର୍ତ୍ତମାନ ଆମକୁ ଏଟା 2800 ପଡବା। ଏଟା 2800 ଟଙ୍କା। ଆଚ୍ଛା, ଆର୍ ଥରେ ଇଆଡ଼େ ଦେଖିଦେବେ। ଦେଖୁନ୍, 3000 ଶାଢ଼ୀ ଆପଣମାନଙ୍କୁ ଏଟା 2800 ପଡବା। ପୁରା ଫୁଲ କ୍ୱାଲିଟି ହେ। ଟେରାକୋଟା। ଟେରାକୋଟା ଡିଜାଇନ। ହଁ। ତ ଆଜିର ଭିଡିଓର ଏଟା ଲାଷ୍ଟ କଲେକ୍ସନ ଦେଖୁନ୍, ଆଉ ଆପଣମାନେ ଜାନି ପାରବେ ଇ ଶାଢ଼ୀ ବି ଆପଣଙ୍କୁ କେତେ ଟଙ୍କା ପଡ଼ବା, ପ୍ୟାଟର୍ନ ପହେଲା ଆପଣମାନେ ଦେଖୁନ୍। ନାନୀ, ଇ ଶାଢ଼ୀ ଟିକେ ଭଲସେ ଦେଖେଇଦେବେ ତ, ପୁରା ଫୁଲ୍ ହାଇଲାଇଟ୍। ଏଟା 5100 ପଡୁଥିଲା। 5100 ପଡୁଥିଲା? ହଁ, ଏବେ 400 ଟଙ୍କା ହେଇକରି 4700। 4700 ପଡ଼ବା। ଆଚ୍ଛା, ଦେଖୁନ୍, ତାର ଆଞ୍ଚଲ ୱାର୍କ ଦେଖୁନ୍, କେତେ ବଡ଼ ବଡ଼ କାମ ହେଇଛେ। ଇଟା ମାଖନ ଫୁଲ, ଜହ୍ନି ଫୁଲ କି କାଏଁ ଫୁଲ, ଆପଣମାନେ ଦେଖୁନ୍। ଏଟା ଗୁଟେ ବ୍ଲାକ୍ କଲରର, ତାର ଏଟା ଅଛି। ଠିକ୍। ହଉ ତ ମୁଇଁ ବାହାରୁଛେ, ଆଜିର ଛୋଟ ଭିଡିଓରେ ଏତ୍କି। ଯଦି ଆପଣମାନେ ଆଏଗ୍ ଲୁମିକରି କ୍ୱାଲିଟି ଶାଢ଼ୀ ଘିନବାକେ ଚାହୁଁଛନ୍, କମ୍ ଦାମରେ ଘିନବାକେ ଚାହୁଁଛନ୍, ହୋଲସେଲ ଦାମରେ ଘିନବାକେ ଚାହୁଁଛନ୍, ତ ବୁର୍ଲାକେ ଆସୁନ୍। ନାନୀଙ୍କର ଆଡ୍ରେସ ସବୁ କିଛି ମୁଇଁ ଡିସପ୍ଲେରେ ଶୋ କରିଛେଁ, ଆଉ ଡିସ୍କ୍ରିପସନ୍ ଥି ବି ଦେଇଛେଁ, ଆପଣମାନେ ସବୁ କିଛି ଡିଟେଲ୍ସ ପାଇଯିବେ। ତ ଆପଣମାନେ ଇନେ ଆସୁନ୍, ଅଚିନ୍ତା ଆପଣମାନେ ଘିନିକି ନଉନ୍, ବଢ଼ିଆ ବଢ଼ିଆ କ୍ୱାଲିଟି ପାଇବେ ଆଉ କମ୍ ଦାମରେ ପାଇବେ।